ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଉ ଆଜି ହଉଛେ, ସରି, ଶୁକ୍ରବାର ବୋଲୁଛେଁ, ଆଜି ହେଲାନ ସୋମବାର। ଆଉ ଇହାଦେ ହେଟା ମାମୁନ୍ ସ୍କୁଲ ଗଲାନ। ମାମୁନ୍ ବେଲେ ସକାଲୁ ଟାଇମ୍ ନି ମିଲେ, ତାହାକେ ବ୍ରସ୍ କର, ରେଡ଼ି କର, ତାହାକେ ଫେର୍ ଭୁର୍ତେ ଭୁର୍ତାକେ ପଠାବାକେ ପଡ଼୍ସି। ବେଲେ ଇହାଦେ ପୁରା ହେଟା ସ୍କୁଲ ଗଲା, ଜଷ୍ଟ ଟାଇମ୍ ଆସିକରି ଭିଡ଼ିଓ ଷ୍ଟାର୍ଟ କରସି ବୋଇଲେ, ଭିଡ଼ିଓ କରବାର୍ ପାସରି ଏକା ଦେଇଥିଲି ନ। ବେଲେ ନିକେ ଆଜି ତ ସୋମବାର, ଆଉ ଯେନ୍ତାକି ମୁଇଁ କହିଥିଲି କାଲି ଆମେ ଛିତ୍କିଆ ହେମୁ ବୋଲିକିରି, ଆଉ କାଲି ସନ୍ଧ୍ୟାରେ ଆମର୍ ଆଚାର୍ଯ୍ୟ ଫ୍ୟାମିଲିର ଆଉ ଗୁଟେ ନୂଆ ମେହମାନ, ଆଉ ମୋର୍ ପୁତୁରା ଘରେ ନିକେ ବାବୁ ଗୁଟେ ହେଲା। ବେଲେ ନିକେ ସେଥିର୍ଲାଗି ଆମେ ଛିତ୍କିଆ ହେଇଛୁଁ। ପୂଜା ପାଠ୍ ବି କିଛି ନିନ, ଆଉ ପୂଜା ପାଠ୍ ନେଇ ଥିଲେ ନିକେ କିଛି କାମ୍ ସେ ଅଧୁରା ଅଧୁରା ବି ଲାଗ୍ସି। ବେଲେ ବଡ଼୍ କାମ୍ଟେ ପୂଜା ପାଠ୍ ବି ଲାଗ୍ସି। ବେଲେ ପୂଜା ତ କରବାର୍ ନାଇଁ ଥାଇ, ସେ ଗାଧି ଗୁଧା ତାହାକେ ସ୍କୁଲ ପଠାଲି ହେଟା। ଆଉ ଇହାଦେ ମୁଇଁ ଆପଣମାନଙ୍କର ସାଙ୍ଗରେ କଥା ହଉଛେଁ। ଯେନ୍ତାକି ଦେଖିଲେ ଆଜି ୱେଟ୍ କେତେ ଅଛେ ଯେ, ବେଲେ ଆଗ୍କେ ଦେଖାମି ଆପଣମାନଙ୍କୁ। ଆଜି ନିକେ ବହୁତ କମି ଯାଇଛେ ପୁରା। ମୋର୍ ଚେହେରାରୁ ଆପଣମାନେ ଦେଖିକି ଜାନିପାରୁଥିବେ। ଆର୍ ବହୁତ ବଢ଼ିଆ ୱେଟ୍ ଲସ୍ ହଉଛେ। ଇଣ୍ଟରମିଟେଣ୍ଟ ଫାଷ୍ଟିଂରେ ବହୁତ ବଢ଼ିଆ ପୁରା କାମ୍ ଦେସି। ଆଉ ଦିନର୍ 11 ବଜେନୁ ସନ୍ଧ୍ୟାର୍ 7 ବଜେ ଭିତରେ ଆପଣମାନେ ଖାଇପାରବେ। ଆଉ ରାତି ଲେଟ୍ ନାଇଟ୍ ତ ବିଲକୁଲ ବି ଖାନା ଡିନର୍ ହିଁ ନାଇଁ କରବେ। ରାତିର୍ ଖାନା ନିକେ ବେଶୀ ପ୍ରୋବ୍ଲେମ୍ କରସି। ବେଲେ ନିକେ ଯେନ୍ମାନେ ଯଦି ନାଇଁ ବି କରୁଛନ୍, ସକାଲୁ ବ୍ରେକଫାଷ୍ଟ ଖାଉଛନ୍ 9 ବଜେ, ବେଲେ ଲଞ୍ଚ ଆଉ ସନ୍ଧ୍ୟାର ଯେତେ, ସନ୍ଧ୍ୟାରୁ 7 ବଜେ ଆଗରୁ ଏକା ନିଜର୍ ଡିନରଟା ସାରି ଦଉନ୍, ତ ସେଟା ବି ବହୁତ ବଢ଼ିଆ ୱେଟ୍ ଲସ୍ ହେବା। ମୁଇଁ ଯେନ୍ ଜ୍ଞାନ ଦଉଛେଁ ନି, ନିଜେ ତ କରି ନି ପାରବାର୍, ଆଉ ବାକି ଆପଣମାନଙ୍କର ସାଙ୍ଗେ କରୁଛେଁ, ଆପଣମାନଙ୍କୁ ଦେଖାବାର୍ ଲାଗି ବୋଲିକି ନିକେ ମତେ ଟିକେ ମୋଟିଭେଟ୍ ଲାଗୁଛେ, କରବାର୍ ଲାଗି ଇଚ୍ଛା ଲାଗୁଛେ। ନାଇଁ ହେଲେ ତ ଛାଡ଼ୁନ୍, ମୋର୍ ବି ହେଇ ହିଁ ଅବସ୍ଥା ପୁରାପୁରି। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତଲକେ ଯାଏସି, ରନ୍ଧା ବଢ଼ା କରବାର୍ ଅଛେ। ଫେର୍ ମାମୁନ୍ 11:30 ବଜେ ପଲେଇ ଆଇବା, 2 ଘଣ୍ଟା ଲାଗି ମାତ୍ର ଯାଉଛେ। ବେଲେ ଖାଲି ଖେଲି ଖୁଲା କରି ତାର୍ ନର୍ସରୀଟା ତାର୍ ଷ୍ଟାର୍ଟ ହେବା ମାର୍ଚ୍ଚ ମାସୁ, ଯେନ୍ଟାକି ତାର୍ ବହି ପତର୍, ଡ୍ରେସ୍ ସବୁ ଦେବେ। ଆଜି କେତେ ୱେଟ୍ ଅଛେ, ଚାଲୁନ୍ ଆପଣମାନଙ୍କୁ ଦେଖଉଛେଁ। ଆଉ ଆଜି କମଲା କେନ୍ କି ଜାନେ। ସକାଲୁ ସକାଲୁ ଏତେ ଟେନସନ୍ ଲାଗ୍ସି ଯେ କମିଥିବା ବେଲେ ଏତେ ପରିଶ୍ରମ, ଭୁକେ ଶୁଷେ ରହିକରି ଯଦି ୱେଟ୍ ନି କମଲେ ନିକେ ପୁରା ବହୁତ ଖରାପ ଲାଗ୍ସି। ତ ଦେଖୁନ୍, 76.95 ହେଇଗଲା। ଆଉ 76କେ ତ ଆଇଲି 78ରୁ। ଆଜିର ଆମର୍ ରନ୍ଧାବଢ଼ା ଦେଖୁନ୍, ଆଉ ଆଜି ତ ସୋମବାର, ସାଧା। ଆଉ ଏଇଟା ତ ଆମର୍ କାନ୍ଦୁଲ୍ ଦାଏଲ୍, କାନ୍ଦୁଲ୍ ଦାଏଲ୍ ଯେନ୍ଟାକି ଦେଶୀ ରାହାଡ଼ି ଯେନ୍ ବୋଲସନ୍, ଆଉ ଏଟାକେ ବନ୍ଧାକୁବି ଦେଇକରି ଆମେ ରାନ୍ଧସୁଁ ପ୍ରାୟ, ଘରେ ଆମର୍ ପସନ୍ଦ କରସନ୍। ଆଉ ଏଇଟା ମେଥି ଶାଗ୍ ସିଝେଇଛେଁ, ଏଇଟା ଦେଖୁନ୍, ଇଆଡ଼େ ବାଇଗନ୍ ଦେଇକରି। ଆଉ ଇଆଡ଼େ ସ୍ପେଶାଲ୍ ଗୋଟେ ଜିନିଷଟେ ବନା ହଉଛେ, ମୂଲା ବେସାର୍, ମୂଲା ଖଟା। ଏତେ ଟେଷ୍ଟି ଯେ ନି କହନ ପୁରାପୁରି। ଏଇଟା ତ ଆମର୍ ଡେଲି ହେଇଗଲାନ। ବେଲେ କାଣା କି ମାଘ ମାସେ ଆମର୍ ମା ନି ଖାଉଥେ ମୂଲା, ଆଉ ଆମେ ତ ଖାଉଥିଲୁ, କାଏଁ ଅସତ୍ କଥା କହିଯିମୁ। ହେଲେ ସେ ନି ଖାଉଥେ ମାଘ ମାସେ ମୂଲା, ବେଲେ ଏଇଟା ମାଘ ସରଲାକେ ତାପରେ ନିକେ ଏଇଟା ଡେଲି ଏଇଟା ମୂଲା ଖାଉଛନ୍, ଏଇଟା ମାସେ ନି ଖାଇ ବୋଲିକିରି। ଆର୍ ଏଇଟା ମୂଲା ଖଟା ବନା ହଉଛେ ମସ୍ତ କରି ପୁରାପୁରି। ଆଉ ଏଇଟା ତ ପାତାଳଘଣ୍ଟା ମାନେ ଶସ୍ତା ହେଇଛେ, ଯାହାକେ ଯେତେ ପୁରା। ଏଇଟା ମାମୁନ୍ ଆସ୍ବା ଯେ ନିକେ ଅଟକିଛେ ଏଇଟା। ଟାଇମ୍ ହେଇଗଲା, ତାର୍ ବାପା ନେଇଯାଇଛନ୍। ଖରା ଦେଖୁନ୍, ଯେତେ ଖରା ଯେ ଭଗବାନ। आ गई मेरी बेटी। क्या लाई इतना सारा? ବାପା ଘିନି ଦିଆ। ଚଲୋ, ବାଇ କରିଦେ। ଚଲୋ। ऊपर जाइए क्या? दीदी तेरे लिए चॉकलेट रखी है, डेयरी मिल्क। दीदी को मांगना, ठीक है? दीदी, मेरा चॉकलेट दे दो बोलना, डेयरी मिल्क। हाँ, जाओ। हाँ। ଆଉ ମତେ ଭୋକ୍ କଲା ବେଲେ ନିକେ କାଣା ଖାଇମି ବୋଇଲି, ତାପରେ ନିକେ ଏଇଟା ଗୁଟେ ସେଓ ଗୁଟେ, ଟିକେ ଅଙ୍ଗୁର, ଇହାଦେ ତ ଫଲମୂଲ ବି ଶସ୍ତା ଅଛେ, ଅଙ୍ଗୁର ତ ବେଶୀ ଶସ୍ତା ଅଛେ, ତ ଏଇଟା ମୁଇଁ ଖାଉଛେଁ ଇହାଦେ। ତ ଏଇଟା ଦେଖୁନ୍, ଆଉ ଇହାଦେ ମୁଇଁ ଖାଉଛେଁ ଅଙ୍ଗୁର ଆଉ ସେଓ। ମତେ ବହୁତ ଜୋର ଭୋକ୍ କରୁଥିଲା, ସେଥିର୍ ଲାଗି। ଆଉ ଆପଣମାନେ ଦେଖିପାରୁଥିବେ, ଟିକେ ଟିକେ ୱେଟ୍ କମଲା ପରେ ନିକେ ଚେହେରାର ତାର ଗ୍ଲୋ ବି ଆସୁଛେ, ଆଉ ନିକେ ଟିକେ ଟିକେ ପତଲା ଦିଶି ବସଲାନ। ଏତେ ଖୁସ୍ ଲାଗୁଛେ ନି କହୁନ ପୁରାପୁରି। ଆଉ ଆପଣମାନଙ୍କର ସାଙ୍ଗେ ଏନ୍ତା ଏକା ନିକେ ଟିକେ ଥିବା ବେଲେ ବହୁତ ଜଲ୍ଦି ମୋର୍ ୱେଟ୍ ଲସ୍ ହେଇଯିବା, ବହୁତ ଜଲ୍ଦି ମୋର୍ ଟାର୍ଗେଟ୍ 70କେ ମୁଇଁ ପହଞ୍ଚି ଯିମି। ଏକଲା କରି ନି ହୁଏ, ଆପଣମାନଙ୍କର ଲାଗି ଏକା ସାଙ୍ଗେ ମିଶିକରି କର୍ମା ବେଲେ ନିକେ ବହୁତ ଜଲ୍ଦି ହେଇଯିବା ପୁରା। ଆଉ ଏଇଟା ମୁଇଁ ପିଉଛେଁ କଫି, ଯେନ୍ଟାକି ମୋର୍ ବହୁତ ଫେଭରାଇଟ୍ ଏ ବ୍ଲାକ୍ କଫି, ବିନା ଟେଷ୍ଟ, ବିନା ଚିନି, କିଛି ବି ନାଇଁ, ତଥାପି ବି ବହୁତ ଭଲ୍ ଲାଗ୍ସି। ଆଉ ଏଇଟା କଫି ପିଇଲେ କାଣା କି ଭୋକ୍ ଏକା ନି କରେ, ଟୋଟାଲି ଭୋକ୍ ନି କରେ। ବେଲେ ଗୁଟେ ଜଣେ କମେଣ୍ଟ କରିଥିଲେ ନାନୀ ଗୁଟେ କି କଫି ଖାଲି ପେଟେ ନାଇଁ ପିଅ ବୋଲିକିରି। ମତେ ତ ହେତେ ଆଇଡ଼ିଆ ନିନ, ପିଇସନ୍ କି ନି ପିଅନ୍ ଖାଲି ପେଟେ ବୋଲିକିରି। ବାକି ମୁଇଁ ତ ପିଉଛେଁ, କାଣା କାଣା ହେବା ଯେ କେ ଜାନେ, କିଛି ଜାଣା ହଉ ନି ହଉ, ୱେଟ୍ ଲସ୍ ତ ହଉ। ଆଉ କାଁ କର୍ମା, ଯେତେ ଜାଣା କଲା ପରେ ବି କିଛି କାମ୍ ନି ଦଉଛେ। ତ ଇଟା ମାନେ ସବୁ ପିଇବାକେ ପଡୁଛେ, ନାଇଁ ହେଲେ କାହାକେ ଭଲ୍ ଲାଗ୍ସି ଏନ୍ତା ଘେଟିଆ ଜିନିଷ୍ ମାନେ ପିଇବାର୍ ଲାଗି କହୁନ୍? ଆରାମସେ ସକାଲୁ ବ୍ରେକଫାଷ୍ଟ କରତି, ଫିର୍ ଲଞ୍ଚ କରତି, ଫିର୍ 4 ବଜେ କାଣା ଖାଏତି, ଫିର୍ ରାତି ଖାଏତି। କାଁ କର୍ମା? ତ ଏଇଟା ଦେଖୁନ୍, ଏଇଟା ମୁଇଁ ମୋର୍ ଥାଲି ବାଢ଼ଲିନ ଦେଖୁନ୍, ଆଉ ଯେନ୍ତା କି ଆଜି ଯାହା ରନ୍ଧା ହେଇଥିଲା ସବୁ ପୁରା ଖାଇମି। ଏଇଟା ଭାତ୍ ଦେଖୁନ୍, ଭାତ୍, ଏଇଟା ମୂଲା ଖଟା ବନା ହେଇଛେ, ଆଉ ଏଇଟା ଶାଗ୍, ଆଉ ଡାଏଲ୍ ନିକେ ଯେତେ ବି ଖାଇପାରନ୍, ଆଉ ତରକାରୀ ପତର ଯେତେ ଖାଇଲେ ବି ଚଲବା। ଆଉ ଏଇଟା ବନ୍ଧାକୋବି ଭଜା ବନା ହେଇଥିଲା, ସେଥିରୁ ଦୁଇଟା ଆନିଛେଁ, ଆଉ ଆଲୁ ଭର୍ତ୍ତା ଟିକେ ବାଗିର୍ ଆନିଛେଁ। ଆଉ ଏଇଟା ନିକେ ଛାଛ୍ ବନା ହେଇଛେ, ଗୁଟେ ଗ୍ଲାସ୍ ପୁରା କମ୍ପ୍ଲିଟ୍। ତ ଏଇଟା ପୁରାପୁରି ମସ୍ତ ଖାନା ହେଇଗଲା ଆଜି। ଆଜି ସୋମବାର ଦିନ ପୁରା ସାଧା ମିଲ୍। ତ ଏଇଟା ମୁଇଁ ଖାନା ପିନା ଟିକେ କରସି, ତାପରେ ଛୁଆମାନେ ହେଟା ଖାଉଛନ୍, ତାପରେ ମୁଇଁ ମୋର୍ ଲାଗି ବାଢ଼ଲି, ସେମାନଙ୍କୁ ଖାଇବାକେ ଦେଇଦେଲିନ। ତାପରେ ଇଏ ନି ଆସବାର୍ ତଲେ, ଆସଲେ ଇଏ ଫେର୍ ଖାଇବି। ଏଇଟା ମୁଇଁ ଯାଉଛେଁ ଜିମ୍, ଆଉ 6:20 ଆଡ଼େ ହେଇଗଲାନ। ଆଉ ଜିମ୍ରେ ଏକ୍ସରସାଇଜ୍ ଟିକେ କରିକି ଆସ୍ମାର୍, ଭଲ୍ ଲାଗ୍ବା। ଘରେ ବସି ବସି ବୋର୍ ଲାଗିଯାଉଛେ ସତେ ପୁରା। ତ ଏଇଟା ମୁଇଁ ଜିମ୍ ପଲେଇ ଆସ୍ଲିନ। ଆଜି ଆମର୍ ଜୁମ୍ବା କ୍ଲାସ୍ ଅଛେ, ଆଉ ଇଶାର ଏକ୍ଜାମ୍ ସରଲା ପରେ ମୁଇଁ ଜିମ୍ ଜଏନ୍ କରମି, ଯେନ୍ଟାକି ରେଗୁଲାର୍ ଆସ୍ବାକେ ପଡ଼୍ସି। ଜୁମ୍ବା କ୍ଲାସ୍ ସପ୍ତାହକ 3 ଦିନ୍ରୁ 4 ଦିନ୍ ହେସି, ବେଲେ ସେଥିର୍ ଲାଗି ତାର୍ ଏକ୍ଜାମ୍ ଲାଗି ବୋଲିକି, ବେଲେ ମାମୁନ୍କେ ରଖ୍ସି କିନି, ବେଲେ ତାହାକେ ଡିଷ୍ଟର୍ବ କରବାର୍ ଲାଗି ନି ଚାହେଁବା, ସେଥିର୍ ଲାଗି। ଏଇଟା ଦେଖୁନ୍ କେନ୍ତା ମୁଟା ଅଛେଁ, ପେଟ୍ ତ ନି କହନ୍ ଯେନ୍ତା ହେଇଛେ ଯେ। ତାପରେ ଏଇଟା ରାତିର୍ ଖାନା, ତାପରେ ଜିମ୍ରୁ ଆସ୍ଲା ପରେ, ତାପରେ ଫେର୍ ଇଟା ଲାଇ ପାତି କରି ଖାନା ବନାବାକେ ପଡ଼୍ସି। ତାପରେ ଏଇଟା ଦେଖୁନ୍, ଏଇଟା ଆଜି ବନ୍ଧାକୋବି ତରକାରୀ, କେନ୍ତା ମସ୍ତ ଲାଗୁଛେ ନା କଲର୍, ଆଉ ଟିକେ କଲରଫୁଲ୍ ଦିଶୁଛେ, ମୋବାଇଲ୍ ଲାଗି ବୋଲି ଏନ୍ତା ଦିଶୁଛେ। ହେଲେ ଗାଜର, ତାପରେ ଯେ ହେଟା ବାଇଗନ୍ ଆଉ ମସଲା ଦେଇକରି ହେଟା ରାନ୍ଧିଛେଁ, ଆଲୁ ଉଲା ଦେଇକରି ସବୁ। ଆଉ ଆଜି ଆଉ କିଛି ନି ରାନ୍ଧିନ, ବଡ଼ି ବୁଡ଼ା ଟିକେ ହେଟା ଭଜା ଭୁଜି କରିଦେମୁନ, ଆଉ ବନ୍ଧାକୋବି ତରକାରୀ ଆଉ ରୁଟି, ବସ୍ ହେତେନ। ତାପରେ ଏଇଟା ମାମୁନ୍ ଇଆଡ଼େ ଖାଉଛେ ତରବୁଜ ଖାଉଛେ ଏଇଟା। ଆଉ ତାର୍ ଫ୍ରୁଟ୍ସ ବହୁତ ପସନ୍ଦ ଆଏ। ଯେନ୍ ଯିବା କି ତାର୍ ବଡ଼ବାପା ସାଙ୍ଗେ ହଉ କି ତାର୍ ମାମା ସାଙ୍ଗେ, ତାର୍ ବାପା ସାଙ୍ଗେ, ଯାର୍ ସାଙ୍ଗେ ଗଲେ ବି ସେ ଫଲ୍ ଦୁକାନ୍କେ ନେଇକରି ଯିବା, ଆଉ ଜାଣା ହେଲେ ସେନେ ନିକେ ଘିନି କରାବା। ସେ ବେଶୀ କରି ତାର୍ ତରବୁଜଟା ବେଶୀ ପ୍ରିୟ। ଆଉ ଏଇଟା ତ ଆଜିକାଲି ତ ସବୁ ଶୀତଲ ଭଣ୍ଡାର ଜିନିଷ୍ ସବୁ ତ ମିଲି ଯାଉଛେ, ସବୁ ମାସେ ସବୁ ଜିନିଷ୍ ମିଲଲା। ହେଲେ ତରବୁଜ ସପନେ ଖରା ମାସ୍ ନାଇଁ ହେବା ତ କେନେ ମିଲବା। ବାକି ନିକେ ଦିନ ରାତ ଖାଲି ଖାଉଥିବାନ ଖାଲି। ଇ ତାଙ୍କର୍ ଲାଗି ଏଇଟା ଖାଇବାଟା ଢାପି ଦେଇଛେଁ, ଆଉ ଆସ୍ଲେନ, ଇହାଦେ 10:30 ବାଜଲାନ। ଆଉ ଯେନ୍ଟାକି ମୁଇଁ ଦେଖେଇଥିଲି ପରଟା ଆଉ ଶୁଖା ରୁଟି ନିକେ, ରାତି ଲେଟ୍ ହେଇଯାଏସି ବେଲକେ ଶୁଖା ରୁଟି ପାପଡ଼ ବାଗି ଲାଗୁଛେ ବଲସନ୍। ଆଉ ବନ୍ଧାକୋବି ତରକାରୀ ରାନ୍ଧିଥିଲୁ, ଆଉ ଏଇଟା ବଡ଼ି ଭଜା। ବସ୍, ଏଇଟା ଏକା ଆଜି ଆମର୍ ରନ୍ଧା ବଢ଼ା। ରନ୍ଧା ଘରେ ବି ପଡ଼ିଛେ, ନି ସଫା କରବାର୍ ତାଲି, ଇହାଦେ ସଫା ସୁଫି ସବୁ କରମି। ଆଉ ରାତିରେ ମୁଇଁ ଖାନା ନାଇଁ ଖାଏ, ଏଇଟା ମାନେ କିଛି ବି ନାଇଁ ଖାଏ। ମୁଇଁ ସନ୍ଧ୍ୟା ଆଗରୁ, 7 ବଜେ ଆଗରୁ ମୁଇଁ ମୋର୍ ଡିନର୍ ଫିନିଶ୍ କରିଦେସି। ଯେ ଯାହା ବି ଖାଇବାର୍ ଥିସି, ଭୁଜା ଦୁଇଟା କେତେଲେ ଖାଇଦେଲେ କି କେତେଲେ କାଣା ଜାଣା ବି ଖାଇବେ, 7 ବଜେ ପରେ ଆଉ ନାଇଁ ଖାଇବେ ନା। ବାଇଚାନ୍ସ କେନ୍ ବିହା ବରପନ୍ ଗୁଟେ ଗଲ ବେଲେ କେବେ କେନ୍ତା ଖାଇ ହେଇଯାଏସି, ଯେନ୍ଟାକି କଣ୍ଟ୍ରୋଲ୍ କରି ନାଇଁ ହୁଏ। ବେଲେ ମୋର୍ ମୁଦି ମାନେ ବି ସବୁ ଗଲି ଗଲାନ ଦେଖୁନ୍, ଆର୍ ଚୁଡ଼ି ଦେଖୁନ୍। ଚୁଡ଼ି ମାନେ ବି ସବୁବେଳେ ଗଲି ଗଲାନ, ବେଲେ ମୁଇଁ ଇଟା କାଲି ଚୁଡ଼ି ଟିକେ ଚେଞ୍ଜ କରମି ସାନ୍ ସାଇଜ୍‌ର। ଏଟା ତ ଆଗରୁ ମତେ କେତେ ବଡ଼ଟା ଲାଗୁଥିଲା ଗୋଟେ, ଏବେ ପୁରା ଏନ୍ତା କଲେ ଗଲି ଯାଉଛେ, ଏନ୍ତା କଲେ ଗଲି ଯାଉଛେ ଏଟା। ଇ ନଟଙ୍କିର ଡ୍ୟାନ୍ସ ଟିକେ ଦେଖୁନ୍, ଏଟା କାଏଁ ଗୀତ ନାଚୁଛେ ରେ, ଓଇ ଅମ୍ମା, କାଣା କାଣା ନାଚୁଛେ ସବୁ। ଖାଲି ନା ମୋବାଇଲ୍ ଲଗେଇ ଦେସି, ଆଉ ଟାୱଲ୍ ଗୁଟେ ମୁଡ଼େ ବାନ୍ଧିକରି ବାଲ୍ ବୋଲଛେ, ଏଟା ନିକେ ମୋର୍ କେତେ ଲମ୍ବା ବାଲ୍ ଅଛେ ବୋଲସି, ଆଉ ନିକେ ଟାୱଲ୍ ଟୁବଲା ବାନ୍ଧିକରି ନିକେ ଏନ୍ତା ନାଚବା ଯେ ନିକେ ପୁରାପୁରି ଯାହା ଦେଖ୍ସି ତାହା ପୁରାପୁରି ପରଫେକ୍ଟ ଥୋଇ ଦେସି ପୁରା। ମୁଇଁ ରିଲ୍ସଟେ ବି ଇନଷ୍ଟାରେ ଛାଡ଼ିଥିଲି, ଫେସବୁକ୍‌ରେ ବି ହେଟା ସେୟାର କରିଥିଲି, ଦେଖିବେ କେନ୍ତା ମସ୍ତ ନାଚୁଛେ। ଏଇଟା ତ କାଣା କି ମ୍ୟୁଜିକ୍ ଦେଇନି ହୁଏ, ସେଥିର୍ ଲାଗି ବୋଲିକିରି। ଆଉ ହଁ, ଆଉ ଗୁଟେ ଜିନିଷଟେ, ଆଉ ଯେତେବେଲେ ବି ଆପଣମାନେ ୱେଟ୍ ଲସ୍ କରୁଛନ୍, ତ 3ରୁ 4 ଲିଟର ପାଏନ୍ ପିଇବାର୍ ଲାଗି ଚେଷ୍ଟା କରବେ। ଆଉ ମୋର୍ ତ ମିନିମମ୍ 4 ଲିଟର ତ ନି ହୁଏ, 3 ଲିଟର ପାଖାପାଖି ପାଏନ୍ ପିଇବାର୍ ଲାଗି ଚେଷ୍ଟା କରସି। ଆଉ ଏଇଟା ତ ଖରା ଦିନ ହେଲାନ, ଖରା ଦିନେ ତ ଆରାମସେ ହେଇଯିବା। ଆଉ ଶୀତ୍ ଦିନେ ଟିକେ ପ୍ରୋବ୍ଲେମ୍ ହେସି ପାଏନ୍ ପିଇବାର୍ ଲାଗି, ବାକି ନିକେ ଖରା ମାସେ ତ 4-5 ଲିଟର ବି ପିଇ ହେଇଯିବା। ବେଲେ ଚାଲୁନ୍ ଫିର୍ ଭିଡ଼ିଓକେ ଇନେ ରଖୁଛେଁ, କେନ୍ତା ଲାଗଲା ଯେ କହେବେ, ଆଉ ଭଲ୍ ଲାଗଲେ ଲାଇକ୍ ଟେ କରବେ, ଆଉ ଯେନ୍ ମାନେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରବାର୍ ତାଲି ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କରିଦେବେ। ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ।